ଯେନ୍ତା କି ଆମର୍ ଦୁଇଟା ମାଇଣ୍ଡ ଥିସି, ଗୁଟେ ହଉଛେ କନସିୟସ୍ ମାଇଣ୍ଡ ଆଉ ଗୁଟେ ହଉଛେ ସବକନସିୟସ୍ ମାଇଣ୍ଡ। ତୁମେ ମାନେ ଜାନିଥିବ କନସିୟସ୍, କିଏ କିଏ ଜାନିଛ କନସିୟସ୍, ସବକନସିୟସ୍ ମାଇଣ୍ଡ ବିଷୟରେ? You can use. ସେ କନସିୟସ୍ ଆଉ ଗୁଟେ ସବକନସିୟସ୍ ଜାନିଛ କିଏ କିଏ? ହଁ। କିଏ? ତ କନସିୟସ୍ ମାଇଣ୍ଡ ଯେନ୍ଟା ଚେତିଥିଲା ବେଲେ ଥିସି, ଆଉ ଅନକନସିୟସ୍ ମାଇଣ୍ଡ ଯେନ୍ଟା ଶୁଇଥିଲା ବେଲେ ଆଏସି। ଶୁଇଥିଲା ବେଲେ? ହଁ। ଆଉ କହୁଛେ, କନସିୟସ୍ ମାଇଣ୍ଡ ହଉଛେ ଲଜିକାଲ ମାଇଣ୍ଡ, ଯେନ୍ଟା କି ଲଜିକ୍ କେ ଦେଖସି କି ମୁଇଁ ଯେନ୍ଟା କାମ କରୁଛେଁ ସେଟା ଗଲତ ୟା ଭୁଲ, ମତଲବ ଗଲତ ୟା ରାଇଟ୍, ଭୁଲ ୟା ରାଇଟ୍, ସେଟା କହେସି କନସିୟସ୍ ମାଇଣ୍ଡ। ଆଉ ସବକନସିୟସ୍ ମାଇଣ୍ଡ ଯେନ୍ଟା ଅଛେ, ସେ କାଣା କହେସି, ସେଟା କିଛି ମତଲବ ନାଇଁ ନ, ଗଲତ ଭୁଲ କିଛି ନାଇଁ, ସେଟା ସିର୍ଫ ମସ୍ତି ମଜାକ ବସ୍। ଇହାଚିନି ଗୁଟେ ପିଲା ଗୁଟେ ଯାଉଛେ, ସେଟା ପିଲା ଗୁଟେ ଚଟକନେ ଦେବାର ଅଛେ, ଠିକ୍ ହେ, ହେଟା କହେସି ସବକନସିୟସ୍ ମାଇଣ୍ଡ। ଆଉ କନସିୟସ୍ କାଣା କହେବା, ତୁଇ ଚଟକନେ ଦେବୁ ବୋଲେ ତୋତେ ପୋଲିସ ଧରବା, ପୋଲିସ ନେଇକରି ଯିବା ଜେଲରେ।